ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆଜି ଆପଣ ସମସ୍ତଙ୍କୁ ମୁଇଁ ଆଜି ଆମର୍ ବଗିଚା ଦେଖେମି, ଆମର୍ ବେର୍ ଦେଖେମି। ତ କାଣା କାଣା ଆଜି, କାଣା କାଣା ଆମର ଚାଷ୍ ହଉଛେ, ଆପଣମାନେ ଦେଖିବେ। ଏଟା ହେଲା ଆମର ବଗିଚା। ମମି, କାଣା କାଣା ଏଟା ହେବା, କରା ହଉଛେ? ଭେଣ୍ଡି ହେବା, ବରବଟି, ଝୁଡ଼ଙ୍ଗ, କାକୁଡ଼ି, କଲରା, ଭାଜି, ସିଜନ ଅନୁଯାୟୀ ଆରୁ। ହଁ, ହଁ। ଚାରି ଥର ହେବା ଚାଷ, ବର୍ଷକେ ଚାରି ଥର ଚାଷ ହେବା। ଇ ବର୍ଷ ଭଲ୍ ହେବା କେଁ? ହଁ, ଭଲ୍ ହେବା। ଏବେ କୋବି, ବାଇଗଣ, ଟମାଟୋ ଏବେ ଦିଆ ହେବା। ଏଟା କୋବି, ବାଇଗଣ ଦିଆ ହେବା, ଟମାଟୋ ଦିଆ ଏବେ କେଁ କେତେ ଏଟା ଦିଆ ହେଲା ନା କେଁ? ମଞ୍ଜି ପକା ହେଲା ନା? ଏଟା ଖାଲି ଭାଜି ଦିଆ ହେଇଛେ ଅଧାତି। କେନ ଭାଜି ଦିଆ ହେଇଛେ? ସେ ଲାଷ୍ଟରେ। ହଁ, ହଁ। ଏଟା ଫିର୍ କେନକେ ଯେଟା ମାନେ ଯେନ୍ ଇ କରାହେଇଛେ, କାଣା କାଣା ହେବା? ଏଟା ଯେନ୍ ମଝି ମଝିରେ ଖାଲ ଖାଲ କରାହେଇଛେ ଯେ। ଏଟା ପାଣି ଯିବା। ହଁ, ହଁ। ଏଟା ସାଫ କରାହେବା। ହଁ, ହଁ। ଏବେ ଟମାଟୋ ଦିଆ ହେବା। ଆଉ ଯେନ୍ ମଝିରେ ମଝିରେ ଯେନ୍ ଖାଲ ଖାଲ କରାହେଇଛେ? ଏଟା ସବ୍ ପାଣି, ଆରେ ହେଟା ସବୁ ଖତ୍ ହେଟା ରଖା ହେବା। କଚରା ଯୋଉ ସେଠି ଭର୍ତ୍ତି କରାହେବା, ସେଠି ପାଣି ରହେବା, ପାଣି ଟାଙ୍କି। ଏଟା କଚରା ରହେବା ନାଇଁ କି? ଇ ଲାଷ୍ଟ ଏଟା କଚରା। ଏଟା କଚରା ରହେବା ଏଟା? ହଁ। ଆଚ୍ଛା। ଏଟା ମଝିଟା ପାଣି ଟାଙ୍କି। ଏଟା ପାଣି ରହେବା ପୁରା? ହଁ। ହଁ। ଆଉ ସେଟା? ସେଟା ବି କଚରା ରହେବା। ଏଇଟା ଯେନ୍ ସାଇଡରେ ଯେନ୍ ନାଲି କରାହେଇଛେ, ପାଣି ଯିବା ଏଟା ନାଇଁ କି? ସବୁଆଡେ ପାଣି ଯିବା, ମଝିରେ ବି ପାଣି ଯିବା। ଆଉ ଉପରେ ଉପରେ? ଉପରେ ସବୁ ଗଛ ଲାଗବା। ହଁ, ହଁ। ବଢ଼ିଆ ପ୍ରିପାରେସନ୍ ହେଇଛେ। ଆଇଡିଆ କାର୍ ଏ? ଆଇଡିଆ ଏଇଟା ଆମର ତ ଆଇଡିଆ କାର୍ ଏଇଟା? ଆଇଡିଆ ବେଲେ ମୋର୍ ନା, ଆମର୍ ଘରର୍ ନା। ହଁ, ହଁ। ଏମିତି ଗୁଟେ କରୁଁ, ବସିଛୁଁ, ଲକଡାଉନ ଟାଇମରେ କାଁ କରିମୁ? ନିହାତି, ନିହାତି। ବୋଲିକରି ଏଇଟା କରାହଉଛେ, ମଟର ଅଛେ, କୁଆଁ ଅଛେ। ଟାଇମ ପାସ୍ ହେବା ଆରୁ ଘରେ ବସି ବସି ଆର୍ କାଁ କରାଯିବା? ଟାଇମ ପାସ୍ ସାଙ୍ଗେ କାମ ବି ଜରୁରୀ ହେ ନି କେଁ? ହଏ, ବହୁତ୍ ଲାଗି ବି ଭଲ୍, ଖାଇବାର୍ ଲାଗି ବି ପନିପରିବା ଠିକ୍ ହେବା, ସାର୍ ଦିଆ ଜିନିଷ୍ ନାଇଁ ନା, ପୁରା ଭଲ୍ ଜିନିଷ୍ ମିଲବା। ଏଥିରେ ସାର୍ ଫାର୍ କିଛି ଦିଆ ନି ଯାଏ ନା ନି କେଁ? ନାଇଁ, ନାଇଁ, କିଛି ସାର୍ ଦିଆ ନାଇଁ ଯାଏ। ମୁଇଁ ସବୁବେଲେ ସନ୍ଧ୍ୟାରେ ଏସି ଆରୁ ଏଟା ଝାଡ଼ା ଝୁଡ଼ା କାଢ଼ସି। ହଁ, ହଁ। ଆମକେ ବି ଆସବାର୍ ପଡ଼ବା ଏବେ ସବୁଦିନ। ତ ଫ୍ରେଣ୍ଡସ୍, ସେଟା ଆମର ଗୁଟେ କୁଆଁ ଅଛି, ଛୋଟ କୁଆଁ ଗୁଟେ ଅଛି। ଏଟା ଯେତେ ସଫା କରିବି ଆଉ ଥରେ ଘାସ ହେଇଯାଉଛି। ତ ଟିକେ ଟିକେ ଟାଇମ୍ ଦେବାକେ ପଡ଼ବା ବଗିଚାକେ। ପାଣି ଦେଖମା, ପାଣି ବି ପୁରା ଫୁଲ୍ ଅଛି, ଇନ ମଟର ଫଟର ଲାଗବା। ଏଟା ଜଡ଼ା ଗଛ୍, ଏଟା ବାଉଁଶ ଗଛ୍। ଏଟା ଆମର ବଗିଚା। ଯେନ୍ କୋଠରୀଟା, କୋଠରୀ ଦିଟା ଆମର ଏକ୍ସଟ୍ରା ବନା ହେଇଛେ ଇନ। ସବୁ ସାମାନ ଫାମାନ ରହେସି ଏକ୍ସଟ୍ରା। ଘରର ଯେନ୍ କୋଠରୀ ଦିଟା। ଏଟା ମରା ହେଲା ନି କି ଏଟା? ହଁ, ହଁ। ଆପଣମାନେ ବି ଘରେ ଘରେ ନାଇଁ ବସନ୍, ଆରାମସେ ସମସ୍ତେ କିଛି ନା କିଛି ଛୋଟିଆ ମୋଟିଆ କାମ କରୁନ୍, ବଗିଚା ଅଛି ବେଲେ ଚାଷ କରୁନ୍। ବହୁତ ବଢ଼ିଆ ଟାଇମ୍ ବି ଏଇଟା, ସିଜନ୍ ବହୁତ ଭଲ୍ ଅଛି, ଚାଷ ବି ବହୁତ ଭଲ୍ ହେବା। ମାସ୍କ ତମର କାହିଁ ଗଲା? କାଇଁ? ତମେ କାଁ ହେଲା କାମ ନି କରବାର୍? ହେଁ? ତମେ କାଁ ହେଲା କାମ ନି କରବାର୍?